ହୀରାକୁଦ ଡ୍ୟାମର ପୁରା ନୂଆ କଲର କମ୍ବିନେସନରେ ଏଇଟା ଆସିଛେ। ବହୁତ ଭାଇରାଲ ଶାଢ଼ୀ। ବହୁତ ଭାଇରାଲ ଶାଢ଼ୀ ଦେଖୁନ୍। ଆଉ ବହୁତ ଡିମାଣ୍ଡ କରୁଛେ କଟନ ଶାଢ଼ୀ ଫେରେ। 9500 ଦେଖୁନ୍, 9500। 9500 ଦେଖୁନ୍, ହୀରାକୁଦ ଡ୍ୟାମ। ତାରପରେ ହେନ୍ତା ତ ଶାଢ଼ୀ ଆମର ପାଖେ 700ରୁ ଷ୍ଟାର୍ଟ ହେଇଯାସି, 12 ହାତ ହାତ ବୁନା ଶାଢ଼ୀ, ହାତ ବୁନା ଶାଢ଼ୀ। 700 ଟଙ୍କାରୁ ଦେଖୁନ୍, 12 ହାତର ଶାଢ଼ୀ। ହାତ ବୁନା ଶାଢ଼ୀ ଦେଖୁନ୍। ଲମ୍ବା ଚଉଡ଼ାରେ ପୁରା ଫୁଲ ଗ୍ୟାରେଣ୍ଟି ଅଛେ ଦେଖୁନ୍। ବଢ଼ିଆ ଆସିଛେ। ନିଜର ପ୍ରଡକ୍ସନ ଦେଖୁନ୍। ହସ୍ତମୁଦ୍ରାରେ କଟନ ଶାଢ଼ୀ। ହସ୍ତମୁଦ୍ରାରେ କଟନ ଶାଢ଼ୀ। କଟନ ଶାଢ଼ୀ। ଆମେ ପାଟରେ ଦେଖିଥିଲା। ପାଟରେ ଦେଖିଥିଲା, ବହୁତ ଡିଜାଇନର କଲେକ୍ସନ ଅଛେ। ମାଛ ଧଡ଼ିରେ ଅଛି, ମାଛ ଧଡ଼ିରେ ଚାଲିଛେ। ହସ୍ତମୁଦ୍ରା ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ ହସ୍ତମୁଦ୍ରାରେ। ବ୍ଲାଉଜ ପିସ୍, ସେଟା ବି ଡିଜାଇନର blouse piece. ଡିଜାଇନର blouse piece. ଡିଜାଇନର blouse piece. Blouse piece ବି ଆପଣ ଅରିଜିନାଲ ଉତ୍କଳ ଲକ୍ଷ୍ମୀ ଯେନ୍ଟା, ସେଥିରେ ବ୍ଲାଉଜ ପିସ୍ ଅଛେ, ଆଉ ବ୍ଲାଉଜ ପିସ୍‌ରେ ୱାର୍କ ଅଛେ ଦେଖୁନ୍। ବହୁତ ବଢ଼ିଆ ଅଛେ ଦେଖୁନ୍, ବହୁତ ପୁରା ବଢ଼ିଆ ଲାଗୁଛେ ବି। ବ୍ଲାଉଜ ପିସ୍ ୱାର୍କ ଉତ୍କଳ ଲକ୍ଷ୍ମୀ ଶାଢ଼ୀ, ଆଉ ଆଞ୍ଚଲ ବି ହେଇଛେ ଦେଖବାର ଲାୟକ। ଆଞ୍ଚଲ ବି ଯେନ୍ ଟାଇପର ରେଟ୍‌ରେ ଖୁଜବେ, ଯେନ୍ ଟାଇପର ଡିଜାଇନ ଖୁଜବେ ମିଲିଯିବା। ଆମର ପାଖେ ସବୁବେଲେ ଭରପୁର ଷ୍ଟକ୍ ଆଭେଲେବଲ ରହେସି। ଏନ୍ତା ଷ୍ଟକ୍ ଆସୁଥିବ। ଷ୍ଟକ୍ ଆଭେଲେବଲ ରହେସି। ଆଉ କ୍ୱାଲିଟିରେ କମ୍ପ୍ରୋମାଇଜ କେବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ନାଇଁ ହୁଏ। ଆଜ ତକ ଗୁଟେ ବି କମ୍ପ୍ଲେନ୍ ନାଇଁ। 200 ଅଧିକାରେ ଘିନମୁ, 200 ଅଧିକାରେ ବିକମୁ, ଲେକିନ କ୍ୱାଲିଟିରେ କମ୍ପ୍ରୋମାଇଜ ପୁରା ନାପି ଜୁଖି ସବୁ। କୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଥରେ ପହଞ୍ଚି ଗଲୁ ନା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆପଣମାନେ ଜାଣୁଥିବେ ତାଙ୍କୁ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାସି। ସମ୍ବଲପୁରୀ ଶାଢ଼ୀ ମିଲବା ସେ ତାଙ୍କୁ ତ ଜାଣୁଥିବେ, ପାଟ ଶାଢ଼ୀର ସ୍ପେଶାଲିଷ୍ଟ ବି କୁହାଯାଏ। ଆଉ ବିହାଘରିଆ ସ୍ପେଶାଲ ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ଯେନ୍ଟା ଆପଣମାନେ ଦେଖୁନ୍ ସାର୍, ଘିନବା ଲାଗି ହିଁ ପସନ୍ଦ ଲାଗବା। ପୁରା ନ୍ୟୁ ନ୍ୟୁ କଲେକ୍ସନ, ଆଣ୍ଟିକ୍ ଡିଜାଇନର କଲେକ୍ସନ ମାନେ ଆସିଯାଇଛେ। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। କୋନୋ ଷ୍ଟକ୍ ଇହାନି ଜଷ୍ଟ ଏଟା ପହଞ୍ଚିଛେ, ଏଟା ଆଗକେ ଇହାନି ଭିଡିଓରେ ଦେଖମା। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଏକ ସେ ଏକ ଡିଜାଇନ ଦେଖୁନ୍, ପିଓର ପାଟ ପୁରା। ପୁରା ଏକ ସେ ଏକ ଡିଜାଇନ। ଏକ ସେ ଏକ ଡିଜାଇନ ଦେଖୁନ୍, ଏଟା ଜଷ୍ଟ ପହଞ୍ଚିଛେ ଏଟା। କେତେ ଷ୍ଟକ୍ ଦେଖୁନ୍, ପୁରା ନୂଆ ନୂଆ ପାଟ ଦେଖୁନ୍। ଏଟା ମହୁଲ ବେଟା। ଏଟା ଖୁଜବେ ବେଲେ ଇ କଲେକ୍ସନ ମାନେ କାହିଁ ନା ପାନ୍। ଦେଖୁନ୍, ଅଶ୍ବିନୀ, ଛୋଟ ଅଶ୍ବିନୀ ଦେଖୁନ୍, ୟେଲୋ ଅଶ୍ବିନୀ, ହ୍ୱାଇଟ୍ ଅଶ୍ବିନୀ ଏଟା ଦେଖୁନ୍। ପୁରା ହିରୋଇନ ଶାଢ଼ୀ ମାନେ। ହିରୋଇନ ଶାଢ଼ୀ, ସେଲିବ୍ରିଟି ଚଏସ୍ ସବୁ ଶାଢ଼ୀ ମାନେ ଦେଖୁନ୍। ଏଟା ଦେଖୁନ୍, ପୋଡ଼ା କୁମ୍ଭ ଯେନ୍ଟା। ଏଟା ତ ଜଷ୍ଟ ପହଞ୍ଚିଛେ, ବିଲିଂ ବି ନାଇଁ ହେବାର, ଯଦି ଯେତ୍କି ଜଲଦି ହେବା ଆପଣ ତାଙ୍କର ଦୁକାନକେ ଆସବେ ବେଲେ କଲେକ୍ସନ ମାନେ ପାଇ ପାରବେ। କଲେକ୍ସନ ଦେଖୁନ୍, ପୁରା ଏକ ସେ ଏକ ଡିଜାଇନ ପାଇବେ। ଯଦି ବି ଆମେ ଭିଡିଓ ନା ଦେଖୁଁ ବେଲେ ବି ଆପଣ ମାନେ ଆଇବେ ବେଲେ ଏଟା ସବୁ ଦେଖି ପାରବେ। ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍। ଇଆଡ଼େ ବି ଦେଖୁନ୍, ପିଓର ପାଟ ସବୁ। ପିଓର ପାଟରେ ବଢ଼ିଆ ବଢ଼ିଆ କଲେକ୍ସନ। ସବୁ ନୂଆ ନୂଆ କଲେକ୍ସନ, ଫ୍ରେଶ କଲେକ୍ସନ, ଜଷ୍ଟ ଇହାନି ପହଞ୍ଚିଛେ। ଏଟା ଗୁଟେ ଦେଖମା ଡିଜାଇନ, ବହୁତ ଏଟା ଡିଜାଇନର କଲେକ୍ସନ। ପୁରା ଡିଜାଇନର କଲେକ୍ସନ ଦେଖୁନ୍, ପୁରା ଏକ ସେ ଏକ କଲେକ୍ସନ। କେତେ ବଢ଼ିଆ ଦିଶୁଛି ଦେଖୁନ୍। ଏଟା ଇହାଦେ ଷ୍ଟାର ସପ୍ଟା ବହୁତ ଡିମାଣ୍ଡ ଅଛେ। ଟ୍ରେଣ୍ଡିଂରେ ଚାଲିଛେ ପୁରା। ଷ୍ଟାର ସପ୍ଟାର ଡିଜାଇନ ଦେଖମା। ହଁ। ପୁରା ଏକ ସେ ଏକ ଡିଜାଇନ ଅଛେ ଷ୍ଟାର ସପ୍ଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଇ ଟାଇପର ବହୁତ କଲେକ୍ସନ ଆସବା। ଦେଖୁନ୍ ଡିଜାଇନ। କେନ୍ସିଟା ବିଲିଂ ବି ନାଇଁ ହେବା ତାହେଲେ, ଜଷ୍ଟ ଇହାନି ପହଞ୍ଚୁଛେ। ଆପଣ ମାନେ ଦେଖୁନ୍, ହେତ୍କି ଫ୍ରେଶ ଷ୍ଟକ୍ ଆପଣ ମାନେ ପାଇ ପାରବେ। ଯେତ୍କି ଜଲଦି ହେବା ଆପଣ ମାନେ ଆସୁନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଯେନ୍ ଟାଇପର ରେଟ୍‌ରେ ଖୁଜବେ, ଯେନ୍ ଟାଇପର ଡିଜାଇନ ଖୁଜବେ ମିଲିଯିବା। ଆମର ପାଖେ ସବୁବେଲେ ଭରପୁର ଷ୍ଟକ୍ ଆଭେଲେବଲ ରହେସି। ଏନ୍ତା ଷ୍ଟକ୍ ଆସୁଥିବ। ଷ୍ଟକ୍ ଆଭେଲେବଲ ରହେସି। ଆଉ କ୍ୱାଲିଟିରେ କମ୍ପ୍ରୋମାଇଜ କେବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ନାଇଁ ହୁଏ। ଆଜ ତକ ଗୁଟେ ବି କମ୍ପ୍ଲେନ୍ ନାଇଁ ନା। 200 ଅଧିକାରେ ଘିନମୁ, 200 ଅଧିକାରେ ବିକମୁ, ଲେକିନ କ୍ୱାଲିଟିରେ କମ୍ପ୍ରୋମାଇଜ ପୁରା ନାପି ଜୁଖି ସବୁ ପୁରା ଚେକ୍ କରି। ସବୁ ଚେକ୍ କରି କରି ବିକା ହେସି। ବିକା ହେସି। ଏଟା ତ ହେଲା ପାଟ ଶାଢ଼ୀର ଷ୍ଟକ୍। ଏ ଦେଖୁନ୍, ଟିସୁ ଦେଖୁନ୍। ଟିସୁର ବି ଷ୍ଟକ୍ ଦେଖୁନ୍। ଟିସୁର ବି ଏକ ସେ ଏକ ଡିଜାଇନ ଆସିଛେ। ଦେଖୁନ୍, ଟିସୁ ପାଟ। ଏକ ସେ ଏକ କଲେକ୍ସନ ଦେଖୁନ୍। ପୁରା ଟିସୁ ପାଟ। ପୁରା ଡିଜାଇନର କଲେକ୍ସନ ମାନେ ଦେଖୁନ୍। ଡିଜାଇନର କଲେକ୍ସନ। ଫୁଲ ଟିସୁ ଏଟା ସବୁ। ଦେଖୁନ୍। ଏଟା ଛୋଟ ପ୍ୟାଟର୍ନ ମାନେ ଦେଖମା। ପାଟ, ଜିନା ପାଟ ଦେଖୁନ୍। ପୁରା ବଢ଼ିଆ କଲର ଅଛେ। ଦେଖୁନ୍, ଡିଜାଇନ ମାନେ ସବୁ ଏକ ପୁରା ପାହାଡ଼ ବାଇ ଗଦେଇ ଦେଲେ ଦେଖୁନ୍ ଶାଢ଼ୀ। ପୁରା ଡିଜାଇନ। ଇ ଗୁଟେ ଗଦା ତ ଦାଦା ଗୁଟେ ଦୁକାନ ଦେଲେ ବି ଚଲବା, ଯେତ୍କି ଷ୍ଟକ୍ ହେଲା ନା ଆଭେଲେବଲ ଯେ। ଏଟା ତ ପାଟ ଶାଢ଼ୀର ଜଷ୍ଟ ଇହାନି ପହଞ୍ଚିଛେ, ଏଟା ରଖା ହେଇଛେ ତାଙ୍କର ଦୁକାନେ, ତ ଜାଣିଦେବେ କେତେ କେତେ ଅଛେ। ତ ଯାଉଁ ଫେର୍ ଆଗକେ କେନ୍ତା କେନ୍ତା ଅଛେ ସବୁ ଦେଖମା। ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ସମସ୍ତଙ୍କୁ ଜୁହାର। ରେମୁଣ୍ଡା ଭିଲେଜର ସବୁ ଅଡିଏନ୍ସ ମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ ଆଉ ଅଭିନନ୍ଦନ। ଏଟା ବିହାଘରିଆ ସିଜନ ଯେହେତୁ ଚାଲିଛେ, ତ ଆମେ ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ ଆଜି ଦେଖାବାର୍ ଲାଗି ଚେଷ୍ଟା କର୍ମା। କଲେକ୍ଟ କରା, ଇହାନି ତ ପାଟର ବି ଗୁଟେ ଝଲକ ଦେଖଲା। ପ୍ରାୟ ରହେସି ଆମର ନ ସବୁବେଲେ। ହଁ। ସେଥିର୍ଲାଗି ଆମେ ପୁରା ପ୍ରଫେସନାଲ ବ୍ଲଗ ଆମେ ନାଇଁ ବନେଇ ପାରୁ। ନାଇଁ ବନେଇ ପାରବା। ଯେନ୍ଟା ଆମର ପାଖେ ହେଇପାରବା, ଯେନ୍ ସୁବିଧା, ଯେନ୍ ମାହୋଲ, ଯେନ୍ ମାନେ ସୁବିଧା ହେଇପାରବା, ସେ ହିସାବରେ ଆମେ ଟିକେ ଟିକେ ଦେଖିଦେବା। ହଁ। ଆଜି ଦେଖମା, ଆମର ଗୁଟେ ଓନ୍ ଆସିଛେ, ନିଜର ପ୍ରଡକ୍ସନ ଦେଖୁନ୍। ହସ୍ତମୁଦ୍ରାରେ କଟନ ଶାଢ଼ୀ। ହସ୍ତମୁଦ୍ରାରେ କଟନ ଶାଢ଼ୀ। କଟନ ଶାଢ଼ୀ। ଆମେ ପାଟରେ ଦେଖିଥିଲା। ପାଟରେ ଦେଖିଥିଲା, ବହୁତ ଡିଜାଇନର କଲେକ୍ସନ ଅଛେ। ମାଛ ଧଡ଼ିରେ ଅଛେ, ମାଛ ଧଡ଼ିରେ ଚାଲିଛେ। ହସ୍ତମୁଦ୍ରା ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଲାଗୁଛେ ହସ୍ତମୁଦ୍ରାରେ କଟନ ଶାଢ଼ୀ। ଦାମ ଆସବା 9000 ଟଙ୍କା। ଦେଖୁନ୍, ଏଟା ଗୁଟେ ଭାଇରାଲ ଶାଢ଼ୀ ଅଛି। ଭାଇରାଲ ଶାଢ଼ୀ ହେ। ଡିଜାଇନର ଶାଢ଼ୀ ଏଟା ଦେଖୁନ୍। ଏଟା ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଅଛି। ୱାର୍କ ଅଛି। ହସ୍ତମୁଦ୍ରାରେ କଟନ ଶାଢ଼ୀ ଦେଖୁନ୍। ବହୁତ ସୁନ୍ଦର ଡିଜାଇନ ଅଛେ। ବହୁତ ବଢ଼ିଆ ଲାଗୁଛେ ବି। ଯେନ୍ ମାନେ ନେବାର୍ ଲାଗି ଆଉ ଆଞ୍ଚଲଟା ବି ପୁରା ପାଟ ଡିଜାଇନ ହେ। ଦେଖୁନ୍, ଆଞ୍ଚଲଟା ବି ପାଟ ଡିଜାଇନ। ଏନ୍ତା ଏନ୍ତା କଲେକ୍ସନ ଆପଣ ମାନେ ଘିନି ପାରବେ। କାଣା ନା? ଏଇ ଟାଇପର କଲେକ୍ସନ ଦେଖମା। ଟିକେ ରହିଗଲା। ତାରପରେ ଦେଖମା। ଇଟା ଦେଖମା ଆମର, ଇଟା ବି ଆମର ନିଜର ପ୍ରଡକ୍ସନ ଅଛେ, ମିକି ମାଉସ। ମିକି ମାଉସ ଦେଖୁନ୍। ମିକି ମାଉସ ଦେଖୁନ୍, designer Mickey mouse. Designer Mickey mouse, ଇଟା କଟନ ଶାଢ଼ୀ ଉପରେ, ଇଟା କଟନ ଶାଢ଼ୀ ଉପରେ ଦେଖୁନ୍, ପିଓର କଟନ ଉପରେ। ଦେଖମା ଇଟା ହୀରାକୁଦ ଡ୍ୟାମ। ହୀରାକୁଦ ଡ୍ୟାମର ପୁରା ନୂଆ କଲର କମ୍ବିନେସନରେ ଇଟା ଆସିଛେ। ବହୁତ ଭାଇରାଲ ଶାଢ଼ୀ। ବହୁତ ଭାଇରାଲ ଶାଢ଼ୀ ଦେଖୁନ୍। ଆଉ ବହୁତ ଡିମାଣ୍ଡ କରିଲେ କଟନ ଶାଢ଼ୀରେ ଫେର୍। 9500 ଦେଖୁନ୍, 9500। 9500 ଦେଖୁନ୍, ହୀରାକୁଦ ଡ୍ୟାମ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଯେନ୍ ମାନେ ଘିନବାର୍ ଲାଗି ଚାହୁଁଛନ୍, ଜବାହର ଏକ ସେ ଏକ ଡିଜାଇନ ଆଏବା, ଯେନ୍ତା ଟାଇପର ଖୋଜବେ ସେ ଟାଇପର ଡିଜାଇନ ମାନେ ମିଲବା। ଭାବି ବି ନାଇଁ ଥାନ୍ ଯେନ୍ ଯେନ୍ ଡିଜାଇନ ମାନେ ଆଇଛି ଏଥର ଭିଡିଓରେ ଦେଖୁନ୍। ଏଇଟା ଦେଖୁନ୍। ଇଟା ଦେଖମା ଇ ଶାଢ଼ୀ। ଜଏଣ୍ଟ ସପ୍ତା ବାଲା। 8000 ଟଙ୍କା ଦେଖୁନ୍। ଏତ୍କି ଶସ୍ତାରେ? ଏତ୍କି ଶସ୍ତା। ଆଉ ଇଟା ଫେର୍ ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଥାଇକି। ଜଏଣ୍ଟ ସପ୍ତା ବାଲା ଦେଖୁନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମରୁ ଆପଣମାନେ ଘିନି ପାରବେ। Blouse piece work. ପୁରା best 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 collection ଆଜିର ଭିଡିଓରେ ଦେଖା ହେବା, ଏଥିଲାଗି ଆପଣ ୱେଟ୍ କରିଥାଉ। ଏଇଟା ଦେଖୁନ୍, ଏଇଟା ବି ବ୍ଲାଉଜ ୱାର୍କ ଅଛେ। ବଢ଼ିଆ ଶାଢ଼ୀ, ଏକ ସେ ଏକ ଡିଜାଇନ ମାନେ। ଡବଲ ଜଏଣ୍ଟ ସପ୍ତା ଅଛେ, ଲହରୀ ସପ୍ତା ଅଛେ। ଦେଖୁନ୍, ଏକ ସେ ଏକ ଶାଢ଼ୀ, ଯେନ୍ଟା ଦେଖିଲେ ସେଟା ପସନ୍ଦ ଲାଗବା। ତାରପରେ ଦେଖୁନ୍, କେତେ ବଢ଼ିଆ ଏଟା ଜଏଣ୍ଟ ସପ୍ତାର ଏଟା ବି ଗୁଟେ ଡିଜାଇନଟେ ଅଛେ। ଆମେ ଏନ୍ତା ନାଇଁ ହୁଏ କି ପ୍ରଫେସନାଲ ବାଛିକରି କେତେଟା ରଖମୁ ଶାଢ଼ୀ ଆଉ ବ୍ଲଗ ବନାମୁ, ଆମର ନୁ କେବେ ଏନ୍ତା ପସିବଲ ନାଇଁ ହେଇପାରେ। ହେଥିଲାଗି ଯେନ୍ଟା ପାଖେ ଥିସି, ସେଟା ହିଁ ଦେଖେଇକରି ଆମେ ବ୍ଲଗ ବନାସୁ। ଦେଖୁନ୍, ଆମେ ଏଟା ଆରେଞ୍ଜ ବି ନାଇଁ କରାହେଇଥି, ଏଇଟା ଯେନ୍ଟା ଥୁଆ ହେଇଥିଲା, ସେଟା ହିଁ ଦେଖେଇଛନ୍। ଦେଖୁନ୍, ସେ ଶାଢ଼ୀ ଯାହା ଷ୍ଟକ୍ ଆସିଥିଲା, ସେଟା ହିଁ ଦେଖେଇଛନ୍। ଦେଖୁନ୍, ଯେନ୍ଟା ଚାହିଁବେ, ସେଟା ହିଁ ପସନ୍ଦ ଲାଗବା। ଦେଖୁନ୍, ଏନ୍ତା ଏନ୍ତା ୟୁନିକ୍ ଡିଜାଇନ ଆପଣ କାହିଁ ଖୋଜୁଥିବେ ନା, ଦେଖୁନ୍, ଟ୍ରିପଲ ସପ୍ତାର ଶାଢ଼ୀ। ଦେଖୁନ୍, ଯେନ୍ଟା ବାହାର କରମି ସେ ଟାଇପର ଡିଜାଇନ ମାନେ ବଢ଼ିଆ ଲାଗବା। ଦେଖୁନ୍, ଏକ ସେ ଏକ ଡିଜାଇନ। ଆର୍ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ବି କୁହା ନାଇଁ, ସ୍କ୍ରିନଶଟ କରିକି ଉପରେ ଦେଇଥିବା ନମ୍ବରରେ ପଠେଇକି ଆପଣ ପ୍ରାଇସ୍ ଆଉ ଡିଟେଲରେ ବି ଆପଣ ଜାନି ପାରବେ କି ଯେ ବେଶୀ ଭଲ୍ ହେବା ଆପଣ ତାଙ୍କର ଦୁକାନକେ ଭିଜିଟ କରୁନ୍। ବଢ଼ିଆ ବଢ଼ିଆ କଲେକ୍ସନ। ଏଟା ଡିଜାଇନର କଲେକ୍ସନ ଦେଖୁନ୍, ଏଟା କେତେ ବଢ଼ିଆ ଲାଗୁଛେ ଦେଖୁନ୍। କଫି କଲରରେ ଅଛେ ଏଟା, କଫି ଆଉ ବ୍ଲୁରେ କମ୍ବିନେସନରେ ଅଛେ। ଏଟା ଗୁଟେ ଦେଖମା। ଆଠଟା ଧଡ଼ି ବାଲା ଶାଢ଼ୀ। ଏଟା ଦେଖୁନ୍, ମାଛର ସପ୍ତା ଦେଖୁନ୍, କେତେ ବଢ଼ିଆ, ପୁରା ସବୁ ଡିଜାଇନର କଲେକ୍ସନ ଦେଖୁନ୍, ସବୁ ଭାଇରାଲ ଶାଢ଼ୀ ମାନେ ଏଟା। ଏଟା ଦେଖମା, ଫାର୍ଷ୍ଟ ଟାଇମ ଉତ୍କଳ ଲକ୍ଷ୍ମୀରେ ବ୍ଲାଉଜ ପିସ୍, ସେଟା ବି designer blouse piece. Designer blouse piece. Designer blouse piece. Blouse piece ବି ଆବାଟା ମୁସ୍କିଲ ଉତ୍କଳ ଲକ୍ଷ୍ମୀ। ଅରିଜିନାଲ ଉତ୍କଳ ଲକ୍ଷ୍ମୀ ଯେନ୍ଟା, ସେଥିରେ ବ୍ଲାଉଜ ପିସ୍ ଅଛେ, ଆଉ ବ୍ଲାଉଜ ପିସ୍‌ରେ ୱାର୍କ ଅଛେ ଦେଖୁନ୍। ବହୁତ ବଢ଼ିଆ ଅଛେ ଦେଖୁନ୍, ବହୁତ ପୁରା ବଢ଼ିଆ ଲାଗୁଛେ ବି। ବ୍ଲାଉଜ ପିସ୍ ୱାର୍କ ଉତ୍କଳ ଲକ୍ଷ୍ମୀ ଶାଢ଼ୀ, ଆଉ ଆଞ୍ଚଲ ବି ହେଇଛେ ଦେଖବାର ଲାୟକ। ଆଞ୍ଚଲ ବି ଉତ୍କଳ ଲକ୍ଷ୍ମୀ, ପୁରା ଅରିଜିନାଲ ପ୍ୟାଟର୍ନ ଦେଖୁନ୍। ଅରିଜିନାଲ ପ୍ୟାଟର୍ନ ଏଟା ଆପଣମାନେ ପାଇଯିବେ ଦେଖୁନ୍ ଉତ୍କଳ ଲକ୍ଷ୍ମୀ। ସବୁ ଟାଇପର ଶାଢ଼ୀ ବାହାରବା। ଡବଲ ଧଡ଼ି ଦେଖମା, ଡବଲ ଧଡ଼ି ଭିତରେ ବି ଏକ ସେ ଏକ କଲେକ୍ସନ ପାଇବେ। ଆମେ ଭିଡ଼ ଲାଗି ତ ଆଜ୍ ଭଲସେ ଭିଡିଓ ବନେଇ ନା ପାରୁନ୍, ଆପଣ ଯେତ୍କି ଜଲଦି ହେବା ଏକ ସେ ଏକ କଲେକ୍ସନ ପାଇବେ ଡବଲ ଧଡ଼ି। ଏଟା ବି ଦେଖୁନ୍, ଡିଜାଇନର କଲେକ୍ସନ ଦେଖୁନ୍, ହାତୀ କେନ୍ତା ଯାଉଛନ୍, ଡବଲ ଧଡ଼ି ଉପରେ ଅଛେ। ଦେଖୁନ୍ କଲେକ୍ସନ, କୋଣାର୍କ ଶାଢ଼ୀ। କୋଣାର୍କ ମନ୍ଦିର ଶାଢ଼ୀ ଦେଖୁନ୍। ଏଟା ନୂଆ ଟାଇପର ଧଡ଼ିରେ ବାହାର ଧଡ଼ି ଦେଖୁନ୍, ଧଡ଼ି କମ୍ ହେଇଛେ, ମାଛ ଧଡ଼ି ଅଛେ, ନୂଆ ଧଡ଼ିରେ ଅଛେ। ଏଟା ଇହାନି ଟ୍ରେଣ୍ଡିଂରେ ଚାଲିଛେ ଧଡ଼ି ମାନେ। ଟ୍ରେଣ୍ଡିଂରେ। ଏ ଦେଖୁନ୍, ରାମା ଗ୍ରୀନ ବ୍ଲୁ ଧଡ଼ି ଆଞ୍ଚଲ। ଏଟା ବହୁତ ବଢ଼ିଆ କଲେକ୍ସନ। ଯେନ୍ ଟାଇପର ଖୋଜବେ ସେ ଟାଇପର ମିଲବା ଶାଢ଼ୀ। ଆଉ କଟନ ଶାଢ଼ୀ ତ, ଏ ପାଟ ଶାଢ଼ୀ ତ ଦେଖିଲେ ଷ୍ଟକ୍ କେନ୍ତା ଆସିଛି ଇହାଚିନି। ବହୁତ ବଢ଼ିଆ ଲାଗଲା କଲେକ୍ସନ। ତାରପରେ ଏଟା ଡେଲି ୟୁଜ ବ୍ୟବହାର ଆଇସାର ମାଇସାର ଦିଆ ଥୁଆ ଯେନ୍ତା ରହେସି ଆମର ପାଖେ। ଏଟା ଆମର ପାଖେ ଇ ଟାଇପର ଯେନ୍ତା 1800, 1900, 2000, 2500, 3000 ଭିତରେ ଏକ ସେ ଏକ ଡିଜାଇନ, ଏକ ସେ ଏକ ଭେରାଇଟି ମିଲିଯିବା। ଯେନ୍ତାଟା ଭାବିକି ରହିଥିବେ, ଯେନ୍ତାଟା ଭାବିଥିବେ। ତାରପରେ ହେନ୍ତା ତ ଶାଢ଼ୀ ଆମର ପାଖେ 700ରୁ ଷ୍ଟାର୍ଟ ହେଇଯାସି, 12 ହାତୀ ହାତ ବୁନା ଶାଢ଼ୀ, ହାତ ବୁନା ଶାଢ଼ୀ। 700 ଟଙ୍କାରୁ ଦେଖୁନ୍, 12 ହାତର ଶାଢ଼ୀ, ହାତ ବୁନା ଶାଢ଼ୀ ଦେଖୁନ୍। ଲମ୍ବା ଚଉଡ଼ାରେ ପୁରା ଫୁଲ ଗ୍ୟାରେଣ୍ଟି ଅଛେ ଦେଖୁନ୍। ବଢ଼ିଆ ବଢ଼ିଆ କଲେକ୍ସନ। ଆପଣ ଯେନ୍ ରେଞ୍ଜର ଯେନ୍ତାଟା ଯେନ୍ ରେଞ୍ଜର ଖୋଜବେ ସେ ରେଞ୍ଜର ମିଲିଯିବା। ସେ ରେଞ୍ଜର ମିଲିଯିବା ଦେଖୁନ୍। ମିଲିଯିବା ଶାଢ଼ୀ। ମାତ୍ର 700 ଟଙ୍କା। ଯେନ୍ତା ଗୁଟେ ଦେଖମା ଦେଖୁନ୍, ବ୍ଲାଉଜ ପିସ୍ ବାଲା ଶାଢ଼ୀ, ମାତ୍ର 1400 ଟଙ୍କା। 1400 ଟଙ୍କାରେ ବ୍ଲାଉଜ ପିସ୍ ଥାଇକରି? ବ୍ଲାଉଜ ପିସ୍ ଥାଇକରି ଦେଖୁନ୍। ବଡିଟା ଅଛେ। ଏଥିରେ ବ୍ଲାଉଜ ପିସ୍ ବି ଅଛେ ଦେଖୁନ୍। ବ୍ଲାଉଜ ପିସ୍ ଅଛି ଦେଖୁନ୍, ମାତ୍ର 1400 ଟଙ୍କା। 1400 ଟଙ୍କା ଏଇନା। With blouse piece. 1400 ଟଙ୍କା। ତାରପରେ ଇଆଡ଼େ ଟିକେ ଦେଖମା, ଆମେ ଆଭେଲେବଲ। ପେଚୱାର ଶାଢ଼ୀ ବି ଆଭେଲେବଲ ହେଇଗଲାନ। ଶାଢ଼ୀ ବି ଆଭେଲେବଲ ହେଇଗଲାନ। ବହୁତ ସାରା କଲେକ୍ସନ ଦେଖୁନ୍ ପେଚୱାର। ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ଟିସୁ ଦେଖୁନ୍, କେତେ ଯେନ୍ ଟାଇପର ଖୋଜବେ ସେ ଟାଇପର ଡିଜାଇନ ମିଲିଯିବା। ସବୁ 1600, 1700, 1800, 2000ରୁ ଷ୍ଟାର୍ଟ ହେସି। ବଢ଼ିଆ ବଢ଼ିଆ ଡିଜାଇନ ମିଲିଯିବା। ପୁରା ସମ୍ବଲପୁରୀ ଡିଜାଇନ ମାନେ ବି ମିଲିଯିବା। ମିଲିଯିବା ଦେଖୁନ୍। ଷ୍ଟାର୍ଟ। ତାରପରେ? ତାରପରେ ଇନୁ ଦେଖମା ଡ୍ରେସ୍ ସେଟ୍ ମାନେ। ଡ୍ରେସ୍ ସେଟ୍ ଆମର ପାଖେ 900 ଟଙ୍କାରୁ ଷ୍ଟାର୍ଟ ହେଇଯାସି ସେଟ୍ ମାନେ। ଆର୍ ଯେନ୍ ଟାଇପର ଡିଜାଇନ ଖୋଜବେ, ଯେନ୍ ଟାଇପର ଭେରାଇଟି ଖୋଜବେ, ମିଲିଯିବା ଆମର ପାଖେ। ପୁରା ଡ୍ରେସ୍ ସେଟ୍, ଦୁପଟ୍ଟା, ପ୍ୟାଣ୍ଟ, ଉନ୍ନି ସବୁ ଗୁଟେ ସେଟ୍‌ରେ ଆସିଯିବା ଦେଖୁନ୍। ଏବେ ଆସିଛେ କୁର୍ତ୍ତି ଆମର ପାଖେ, ଟ୍ରିପଲ ଲେୟାର କୁର୍ତ୍ତି। ଟ୍ରିପଲ ଲେୟାର କୁର୍ତ୍ତି। କୁର୍ତ୍ତି ଟିକେ ବାହାର କର। ଟ୍ରିପଲ ଲେୟାର କୁର୍ତ୍ତି ଆମର ପାଖେ 1000 ଟଙ୍କାରେ ମିଲବା। 1000 ଟଙ୍କାରେ? ଟ୍ରିପଲ ଲେୟାର କୁର୍ତ୍ତି। କାଣା ଖାସିୟତ ଅଛି କୁର୍ତ୍ତି ଦେଖମା ଆମେ। ଗାଉନ ଦେଖମା, 1500 ଟଙ୍କାରେ ଗାଉନ ପାଇଯିବେ। 1500 ଟଙ୍କାରେ ଗାଉନ। 1500 ଟଙ୍କାରେ ଗାଉନ। ବହୁତ ବଢ଼ିଆ ଲାଗୁଛେ। ଏ ଦେଖମା ଟ୍ରିପଲ ଲେୟାର କୁର୍ତ୍ତି କାଣା। ଦେଖ, ଏଇଟା ଟ୍ରିପଲ ଲେୟାର କୁର୍ତ୍ତି ଅଛେ। ଏଇଟା ମାତ୍ର 1000 ଟଙ୍କା। 1000 ଟଙ୍କାରେ? 1000 ଟଙ୍କା ଟ୍ରିପଲ ଲେୟାର କୁର୍ତ୍ତି। ଟ୍ରିପଲ ଲେୟାର କୁର୍ତ୍ତି ଦେଖୁନ୍। ଏଇଟା ହେଲା ଫାର୍ଷ୍ଟ ଲେୟାର। ଏ ଦେଖୁନ୍, ଏଇଟା ହେଲା ସେକେଣ୍ଡ ଲେୟାର। ତାରପରେ ଦେଖୁନ୍, ଏଇଟା ଫେର ଅସ୍ତର। ଅସ୍ତର। ଟ୍ରିପଲ ଲେୟାର। Triple layer. ଖୁଜୁଥିବେ ମାର୍କେଟରେ, ହଁ, ପାହି ନା ପାନ୍। କ୍ୱାଲିଟି ଷ୍ଟିଚିଂ ଅଛେ। କ୍ୱାଲିଟି ବାଲା। କ୍ୱାଲିଟି ଷ୍ଟିଚିଂ ଅଛେ, ପାଇପିଂ ଫାଇପିଂ ଦେଇକରି ପୁରା ସିଲା ହେଇଛେ। ବହୁତ ବଢ଼ିଆ ଅଛି। ଆଉ ଭିତରେ ବି କପଡ଼ା ଅଛେ। ଏନ୍ତାଟା ବହୁତ ସାରା ଭେରାଇଟି ବାହାରି ଯିବା ନାଇଁ? ହଁ, ଏଇଟା ଗାଉନ ମାନେ ଦେଖମା, 1500 ଟଙ୍କା ମାତ୍ର। ଗାଉନ ଦେଖୁନ୍। ଏକ ସେ ଏକ ଡିଜାଇନ ପାଇଯିବେ, ବୋଥ ସାଇଡ୍ ଗାଉନ। ଯେନ୍ତାଟା ଖୁଜୁଥିସନ୍ ଦେଖୁନ୍, ଆପଣଙ୍କର ପବ୍ଲିକ ଡିମାଣ୍ଡରେ ଦେଖୁନ୍, ସେନ୍ତାଟା କଲେକ୍ସନ ଦେଖା ହଉଛି, ଜାନି ଦେଖୁନ୍। 1500 ଟଙ୍କା। 1500 ଟଙ୍କା। ଦେଖୁନ୍, କେତେ ଘେର ସାଇଡ୍ କେତେ ବଢ଼ିଆ ଦିଏ, ବୋଥ ସାଇଡ୍ ଅଛେ। ବୋଥ ସାଇଡ୍। ଏଇଟା ଆସବା 42 ସାଇଜର। 42 ସାଇଜର। ତ ଗାଉନ ବି ହେନ୍ତା ବହୁତ ମିଲବା ଆମର। 1500 ରେଞ୍ଜରେ ଆସିବା ଏଇଟା? 1500 ଟଙ୍କା। ସବୁ ଏକ ସେ ଏକ ଡିଜାଇନ ମିଲିଯିବା ଗାଉନ। ଯେତେ ପିସ୍ କହିଲେ ବି ଦେଇ ପାରମା, ଆମର ପାଖେ ସବୁବେଲେ ଷ୍ଟକ୍ ଆଭେଲେବଲ୍ ରହେସି। ଯେତ୍କି ଜଲଦି ଭିଜିଟ୍ କରିବେ, ଯେନ୍ ଷ୍ଟକ୍ ଆପଣମାନେ ଇହାଁ ଦେଖୁଛନ୍, ସେ ଷ୍ଟକ୍ ପାଇବାର୍ ଲାଗି। ଏଇଟା ବି ଦେଖୁନ୍, ରେଡ୍ କଲରରେ କେତେ ବଢ଼ିଆ ହେଇଛେ। ବଢ଼ିଆ ଅଛି। ଏଇଟା ଫ୍ରଣ୍ଟ ନା ବ୍ୟାକ୍ ଦୁଇ ସାଇଡ୍ ଅଛି। ଦୁଇ ସାଇଡ୍ ଅଛି, ବୋଥ ସାଇଡ୍। ବହୁତ ବଢ଼ିଆ ଲାଗୁଛି ଦେଖୁନ୍, ମାତ୍ର 1500 ଟଙ୍କାରେ ଏଇଟା ଆସିଯିବା। ତାରପରେ ହାଫ୍ ଜ୍ୟାକେଟ୍ ଆମର ପାଖେ ମିଲିଯିବା ଇନୁ। ହାଫ୍ ଜ୍ୟାକେଟ୍ ବି 1500ରୁ ଷ୍ଟାର୍ଟ ହେଇଯାଏସି। 1500ରୁ ଦେଖୁନ୍, ମୋଦି ଜ୍ୟାକେଟ୍ ମାନେ, ହାଫ୍ ଜ୍ୟାକେଟ୍ ମାନେ ବିହାଘରିଆ ଲାଗି ଦେଖୁନ୍, ଷ୍ଟାର୍ଟ ହେଇଯାଏସି। ମିଲି ଯାଉଛି ଆପଣମାନେ 1500ରୁ ଷ୍ଟାର୍ଟ। ଆଉ ଡେଲି ୟୁଜ୍ କଟନ ଶାଢ଼ୀ ଆମର ପାଖେ 200 ଟଙ୍କାରୁ ଷ୍ଟାର୍ଟ ହେଇଯାଏସି। 200ରୁ ଦେଖୁନ୍, ବିହାଘରିଆ ଲାଗି ଦେଖୁନ୍, ବଣ୍ଡଲ ବାଟେ ଯେନ୍ ଦିଆ ଥୁଆ ନାଇଁ ଲାଗ୍ସି କେଁ ଦେଖୁନ୍, ତାଙ୍କର ଆମର ପାଖେ ଷ୍ଟକ୍ ଆଭେଲେବଲ୍ ରହେ। ଷ୍ଟକ୍ ଆଭେଲେବଲ୍ ଭରପୁର ଅଛି ଆଭେଲେବଲ୍, ଆପଣମାନେ ଆସିକି ନେଇ ପାରବେ। ତ ଦେଖୁନ୍, ପାଟ ଶାଢ଼ୀର ବି ଷ୍ଟକ୍ ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ଆଜ୍ ତ ଆମେ ଭିଡ଼ିଓ ବି ଭଲସେ ବନେଇ ନାଇଁ ପାରୁ, ଯେତ୍କି ଷ୍ଟକ୍ ଅଛି ଦେଖୁନ୍, ଆପଣମାନେ ଆଭେଲେବଲ୍ ସବୁ ଗୋଟେ ଚଏସ୍ କରିକି ନେଇ ପାରବେ ଦେଖୁନ୍। ମିକ୍ସ ପାଟ, ପିଓର ପାଟ, ସବୁ ଟାଇପର ଭେରାଇଟି। ଫୁଲ୍ ଟିସୁ। ଏଇଟା ମିକ୍ସ ପାଟ ଦେଖମା, 8200 ଟଙ୍କା। ମାତ୍ର? 8200 ଟଙ୍କା। ପୁରା ଅରିଜିନାଲ ବାଗି ଚମକୁଛି ଦେଖୁନ୍। ପୁରା ଅରିଜିନାଲ ବାଗି ଚମକୁଛି। ଏଇଟା ଗୋଟେ ଦେଖମା ମିକ୍ସ ପାଟ, 8000 ଟଙ୍କା। 8000 ଟଙ୍କା ଦେଖୁନ୍, କେତେ ବଢ଼ିଆ। ମିକ୍ସ ପାଟ। ଏନ୍ତା ଏନ୍ତା କଲେକ୍ସନ ଦେଖୁନ୍। ସବୁ ଟାଇପର କଲେକ୍ସନ ଆସିଯିବା। ପଞ୍ଚମପଲ୍ଲୀ ବି ଆସବା ଦେଖୁନ୍। ପଞ୍ଚମପଲ୍ଲୀ ପାଟରେ ବି ବଢ଼ିଆ ବଢ଼ିଆ କଲେକ୍ସନ ଆସିଯିବା ଆମର ପାଖେ। ଏଇଟା ଟିସୁ ବର୍ଡରରେ ଅଛେ ପଞ୍ଚମପଲ୍ଲୀ ଦେଖୁନ୍। ବହୁତ ଡିମାଣ୍ଡ କରୁଛନ୍, ଲେକିନ୍ ଆମେ ପ୍ରପର ଭିଡ଼ିଓ ହିଁ ଦେଇ ନା ପାରବାର, ସେଥିଲାଗି ଆମେ ସେପାରେଟ ଭିଡ଼ିଓ ବହୁତ କଲେକ୍ସନ ଆସିଯିବା। ତାଙ୍କନୁ ଜାନୁଛନ୍ କେତେ ଭିଡ଼ ଥିସନ୍ ଯେ, ସେଥିଲାଗି ବୋଲେ ଆମେ ପ୍ରପର କଲେକ୍ସନ ପୁରା ଭରି ଭରି କରି କଲେକ୍ସନ ଆସିବା। କେତେ ସାରା କଲେକ୍ସନ ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଡିଜାଇନର ପାଟ ମାନେ ଇଆଡ଼େ ଦେଖୁନ୍। ଏନ୍ତା କିଛି ଏନ୍ତା ସବୁ ଦେଖା ଯାଉଛେ, ଆପଣମାନେ ଆଇବେ ବେଲେ ଦେଖିପାରବେ। ବଢ଼ିଆ କଲେକ୍ସନ ଦେଖୁନ୍। କଲେକ୍ସନ ତ କେତନି କେତେ ଅଛେ, ଲେକିନ୍ ଭିଡ଼ିଓରେ କଭର କରବାଟା ସବୁ ମୁସ୍କିଲ। ଆପଣ ଜଲଦି ଜଲଦି। ତାରପରେ ବାପ୍ତା କଲେକ୍ସନ ବି। ବାପ୍ତା କଲେକ୍ସନ ଟିକେ ଦେଖିଦେମା। ବାପ୍ତା କଲେକ୍ସନ ବି ବହୁତ ଆଇବା ଆମର ପାଖେ। ଦେଖୁନ୍, ପୁରା ଜାଗା ରଖବାର୍ ଲାଗି। ସବୁ ନୂଆ ନୂଆ ଡିଜାଇନର ବାପ୍ତାରେ 2025ର ଅପଡେଟେଡ୍ କଲେକ୍ସନ ମାନେ। ଅପଡେଟେଡ୍ କଲେକ୍ସନ ମାନେ। ସବୁ 6000, 7000, 7500, 8000। ବହୁତ କମ୍ ପ୍ରାଇସରେ ସେ ବଡ଼ ପାଟ ଶାଢ଼ୀ ପିନ୍ଧଲା ବେଲେ ହେବା। ଦେଖୁନ୍, ଇଟା ମାନେ ଆପଣମାନେ ଯଦି ନେବେ ବେଲେ। ବାପ୍ତା କଲେକ୍ସନ। ତ କିଛି ଏନ୍ତା ହିସାବର କଲେକ୍ସନ ରହୁଛେ, ଆଉ ବି ବହୁତ ସାରା ଅଛେ କଲେକ୍ସନ, ଲେକିନ୍ ଆମେ ଭିଡ଼ିଓରେ ସବୁ କଭର କରି ନା ପାରି। ଆପଣମାନେ ଯେତ୍କି ଜଲଦି ହେବା ତାଙ୍କର ଦୁକାନକେ ଭିଜିଟ୍ କରୁନ୍। ଆପଣମାନେ ଅନଲାଇନ୍ ବି ଏଟା ମଗେଇ ପାରବେ। ଯେନ୍ ଶାଢ଼ୀ ପସନ୍ଦ ଲାଗଲା, ସ୍କ୍ରିନସଟ୍ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ଟା ପଠେଇକି ଆଡ୍ରେସ୍ ପେମେଣ୍ଟ ହେଲା ବାଦ ଆପଣଙ୍କର ଶାଢ଼ୀଟା ଯେନ୍ ଥିଲେ ବି ସ୍ପିଡ୍ ପୋଷ୍ଟ ମାଧ୍ୟମରେ ପଠା ହେବା। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।